ଚାଲୁନ୍ ଏବେ ଚେକ୍ କର୍ମା ସିଏମ୍ କିଷାନ ଯୋଜନାର ପଇସା ସତେ ଆସିଛେ କି ନି ଆସବାର୍। ଅନେକ ଲୋକ କହୁଛନ୍ ଆଜି ପଇସା ଆସି ଯାଇଛେ ସିଏମ୍ କିଷାନ ଯୋଜନାର ପଇସା। କେନ୍ ମାନଙ୍କର ପାଖକେ ଆସିଛେ, କେନ୍ ମାନଙ୍କର ପାଖକେ ନି ଆସବାର୍, ଚାଲୁନ୍ ଆମେ ଜାନମା। ନମସ୍କାର ଆଜ୍ଞା, ଆପଣମାନକୁ ମୋର ସମ୍ବଲପୁରୀ ନ୍ୟୁଜରେ ବହୁତରୁ ବହୁତ ସ୍ୱାଗତ କରୁଛେଁ। ଆଜି ଭିଡିଓରେ ଜାନମା ଆସୁନ୍ ସିଏମ୍ କିଷାନ ଯୋଜନା ପଇସା ବିଷୟରେ। ଜାନି ସାରିଛନ୍ ଆପଣମାନେ, ସିଏମ୍ କିଷାନ ବର୍ଷକେ ଦୁଇଟା କିସ୍ତି ମିଲସି, କିନ୍ତୁ ଅନେକ ଲୋକ ଯେନ୍ଟା କି ଆଜି କହୁଛନ୍, ଅନେକ ଲୋକ ଯେନ୍ଟା କି ଭିଡିଓ ମାନେ ବି ଦେଉଛନ୍, ଅନେକ ପ୍ରକାରର ଭିଡିଓ ମାନେ ଆସୁଛେ, ଯେନ୍ ଜାଗାରେ କୁହାଯାଉଛେ କି ସିଏମ୍ କିଷାନ ଯୋଜନା ପଇସା ଆସି ଯାଇଛେ ଆଉ ସିଏମ୍ କିଷାନର ପଇସା ଖାତା ଚେକ୍ କରୁନ୍। ତ ଚାଲୁନ୍ ମୁଇଁ ଆପଣମାନକେ କହି ଦଉଛେ କେନ୍ ମାନକେ ଆସିଛେ, କେନ୍ ମାନକେ ନାଇଁ ଆସବାର୍, ଆଉ ସତେ ଆସିଛେ କି ମିଛେ ଆସିଛେ। ଚାଲୁନ୍ ଯେନ୍ଟା କି ଆପଣମାନକୁ ମୁଇଁ ଟିକିନିଖି ଖବର ଆପଣମାନକୁ ଦେଇ ଦଉଛେ। ଦେଖୁନ୍, ଆପଣମାନେ ଜାନି ସାରିଛନ୍, ଇ କଥାଟା କୌଣସି ନୂଆ କଥା ନାଇଁ ସେ। ଆଗରୁ ଯେନ୍ କାଲିଆ ଯୋଜନା ମିଲୁଥିଲା, କାଲିଆ ଯୋଜନାରୁ ସିଏମ୍ କିଷାନ ହେଇଛେ। ଇଟା କେନ୍ସି ନୂଆ କଥାଟା ନାଇଁ ସେ। ଜାନିଛନ୍, କାଲିଆ ଯୋଜନା ଯେନ୍ତା ବର୍ଷକେ ଦୁଇଟା ମିଲୁଥିଲା, ସିଏମ୍ କିଷାନ ବି ବର୍ଷକେ ଦୁଇଟା ମିଲସି। କେନ୍ସି ଦିନ ବି ଅଲଗା ଦିନ ପଇସା ନାଇଁ ମିଲି କି ଅଲଗା ମାସରେ ପଇସା ନାଇଁ ମିଲି। ଯେନ୍ଟା କି ଆପଣଙ୍କୁ ପଇସା ମିଲିଥିସି ବର୍ଷକେ ଦୁଇଟା କିସ୍ତି, ତ ଗୁଟେ କିସ୍ତିଟା ଆସିଥିସି ଆପଣଙ୍କର ଅକ୍ଷୟ ତୃତୀୟାରେ, ଆଉ ଗୁଟେ କିସ୍ତି ଆସିଥିସି ନୂଆଖାଇରେ। ଜାନିଛନ୍ ଆପଣମାନେ, ଯେହେତୁ ପଇସା ପାଇ ସାରିଛନ୍, ନିହାତି ଭାବେ ଜାନି ସାରିଥିବେ। ଆଉ ଏବେ ଯେନ୍ଟା କି ଆଜି ବି ଭିଡିଓ ଆସୁଛେ, କାଲିରୁ ବି ଭିଡିଓ ଆସୁଛେ, ଆଉ ଲୋକମାନେ ବି ଆଜି କହୁଛନ୍, କାଲି ବି କହୁଛନ୍ କି ସିଏମ୍ କିଷାନ ଯୋଜନାର ପଇସା ପରେ ଆସୁଛେ। ଦେଖୁନ୍, ମୋର୍ ଭିଡିଓ ବନାବାର କାରଣଟା ହେଉଛେ, ଭିଡିଓ କାଏଁ ଯେ ବନଉଛେ ମୁଇଁ, ଆକ୍ଚୁଆଲି ଲୋକମାନେ ମତେ ପଚରଉଛନ୍ ଯେ ସିଏମ୍ କିଷାନ ଯୋଜନାର ପଇସା ପରେ ଆସୁଛେ। ମୁଇଁ ଯେତେବେଲେ ପଚରାମି କେନ୍ତେ ଜାନଲ, ସେମାନେ କହୁଛନ୍ ନାଇଁ, ଭିଡିଓ ଦେଖଲୁ। ମୁଇଁ ସେମାନଙ୍କୁ ଡାଇରେକ୍ଟ କହୁଛେଁ, ସେଥିଲାଗି ଯେନ୍ ଭିଡିଓ ଦେଖିଛନ୍ ସେ ଭିଡିଓ ବାଲାକେ ପଚରନ୍ ଯେ ସିଏମ୍ କିଷାନ ଯୋଜନାର ପଇସା କାହାରଟା ଆସିଛେ, କାହାରଟା ନାଇଁ ଆସି, ମୁଇଁ ସେଟା କହି ନାଇଁ ପାରେ। କାଏଁ ଯେ ଅପଡେଟ୍ ଯେହେତୁ ମୋର୍ ପାଖେ ନାଇଁନ। ଆଉ ଯେନ୍ ମାନେ ହୁଏତ ଯେହେତୁ ଭିଡିଓଟା ଆସୁଛେ, ଯେନ୍ ମାନେ ଭିଡିଓଟା ଦେଇଛନ୍, ହୁଏତ ସେମାନଙ୍କର ପାଖେ କିଛି ଅପଡେଟ୍ ଥାଇପାରେ, ପଇସାଟା କାହାରଟା ଆସି ବି ଥାଇପାରେ। ମୁଇଁ ତ ନାଇଁ ଆସବାର୍ ବୋଲି ନାଇଁ କହେବାର୍, କିନ୍ତୁ ସମସ୍ତଙ୍କୁ ପଇସା ନାଇଁ ଆସବାର୍। ମୁଇଁ ଯାହା ଜାନିଛେଁ, ସମସ୍ତଙ୍କୁ ପଇସା ନାଇଁ ଆସବାର୍। କେନ୍ ମାନଙ୍କର ଆସିଛେ, କେନ୍ ମାନଙ୍କର ନାଇଁ ଆସିଛେ, ମୁଇଁ ନାଇଁ ଜାନେ। ସେଥିଲାଗି ମୁଇଁ ଭିଡିଓ ଦେବାର କାରଣଟା ହେଉଛେ, ଆପଣମାନେ ହଇରାଣ ନାଇଁ ହଉନ୍। ଦେଖୁନ୍, ଆପଣମାନେ ଭିଡିଓ ଦେଖବେ, କିଏ ଆପଣଙ୍କୁ କହେବା କି ନାଇଁ, ପଇସା ଆସିଛେ, ଖାତା ଚେକ୍ କରୁନ୍। କାହାର ପଇସା ଆସିଛେ, କାହାରଟା ଆସିଛେ, ସେଟା ତ କହି ନାଇଁ ପାରେ। ହୁଏତ କେନ୍ସି ଲୋକର ପଇସାଟା ଆସିଥିବା, ଦେଖୁନ୍, କିନ୍ତୁ ସମସ୍ତଙ୍କର ପଇସା ନାଇଁ ଆସବାର୍। ଆଉ ଆପଣମାନେ ଯେନ୍ ବ୍ୟାଙ୍କକେ ଧାଇଁବେ, ପଇସା ଆସିଛେ ବୋଲି ହଇରାଣ ହେବେ, ତ ସେଥିଲାଗି କାଁ କରବେ, ଆପଣମାନେ ପହଲା ଷ୍ଟାଟସ୍ ଚେକ୍ କରବେ। ଯଦି ଷ୍ଟାଟସ୍ରେ ଆପଣଙ୍କର ଶୋ ହେଉଛେ ଆପଣଙ୍କର ସିଏମ୍ କିଷାନ ଯୋଜନାର ପଇସା, ବୋଇଲେ ଆପଣମାନେ ପଇସାଟା ୱିଡ୍ର କରିଯିବେ କି ପଡ଼ିଛେ ବୋଲିକରି ଜାନବେ, ଆସିଛେ ବୋଲିକରି ଜାନବେ। ଆଉ ବେକାର ବେକାର ଆପଣମାନେ ହଇରାଣ ହେଇଯିବେ, କିଛି ଲାଭ ନାଇଁ ଦିଏ। କାଏଁ ଯେ ଏତ୍କି ବର୍ଷ ତ ପଇସା ମିଲଲା, କେନ୍ ଦିନ ତ ସରକାର ଆଗରୁ ନାଇଁ ଦେବାର, ଏବେ କେନ୍ତେ କରି ଆଗରୁ ଦେବେ? ଦେଖୁନ୍, ଟାଇମଟା ଯେନ୍ଟା କି ଅକ୍ଷୟ ତୃତୀୟାରେ ପଇସା ମିଲବାର ସମ୍ଭାବନା ଅଛେ। କାଏଁ ଯେ ସବୁ ବର୍ଷ ତ ଅକ୍ଷୟ ତୃତୀୟାରେ ସରକାର ପଇସା ଦେଉଛନ୍ ଆର୍ ନୂଆଖାଇରେ ପଇସା ଦେଉଛନ୍। ଏଇଟା ତ ଫେବୃଆରୀ ମାସ ଚାଲିଛେ, ଏପ୍ରିଲ ମାସରେ ଅକ୍ଷୟ ତୃତୀୟା ଅଛେ, ବେଲେ ସରକାର ଏବେଠାରୁ ପଇସା କେନ୍ତା କରି ଦେବେ? ଦେଖୁନ୍, ହୁଏତ କାହାରଟା ଗୁଟେ ଅଧେ ଆସି ବି ଯାଇଥିବା, ଯେନ୍ତା ସୁଭଦ୍ରା ଯୋଜନାରେ ଆଏସି, ଯେ ଯେନ୍ ମାନଙ୍କଟା ଛାଡ଼ି ହେଇଯାଇଥିସି କି ଡିବିଟି ଯେନ୍ ମାନଙ୍କଟା ଫେଲର ରହିଥିସି, ସେମାନଙ୍କର ପଇସା ଆସି ବି ଯାଏସି। ତ ଠିକ୍ ସେନ୍ତା ସିଏମ୍ କିଷାନରେ ପଇସା ଆସୁଥିବା, ଯେନ୍ ମାନଙ୍କର ଗଲା ଥର ନୂଆଖାଇରେ ଯେନ୍ ମାନଙ୍କର ପଇସାଟା ନାଇଁ ପଡ଼ିଥିଲା, ଯଦି ସେମାନଙ୍କର ଡିବିଟି ଫେଲର ଥିଲା, ତ ସେ ପଇସା ମାନେ ଯଦି ପେଣ୍ଡିଂରେ ରହିଯାଇଛେ ବୋଇଲେ ସେ ପଇସା ମାନେ ଆସି ବି ପାରେ କି ସେ ପଇସା ଆସୁ ବି ଥିବା। ସେଟା ତ ମୁଇଁ ବି ନାଇଁ ଜାନେ, କାଏଁ ଯେ ମୁଇଁ ତ କାହାରଟା ଦେଖବାର୍ ନାଇଁ ବୋଇଲେ କହିପାରେ ନାଇଁ। ଲୋକମାନେ ପଚରଉଛନ୍ ବୋଇଲେ ମତେ ସେନ୍ତା ଡାଉଟ୍ ଲାଗୁଛେ। ଯେନ୍ଟା କି ଡାଉଟ୍ଟା ଲାଗୁଛେ, କାରଣଟା ହେଉଛେ, ମୁଇଁ ତ କାହାର କଣ୍ଟେଣ୍ଟକେ ନେଇକରି ଭିଡିଓ ବନେ ନାଇଁ। ସତ୍ କଥା କହେମି ବୋଇଲେ, ମୁଇଁ ଯେନ୍ଟା ଜାନସି ସେଟା କହେସି, ନାଇଁ ଜାନଲାଟା କେବେ ଭିଡିଓ ବନେ ନାଇଁ, ଲୋକର ଫଲୋ କେବେ କରେ ନାଇଁ। ତ ମୁଇଁ କହିଦେବାର କାରଣଟା ହେଉଛେ, ଦେଖୁନ୍, ଯେନ୍ ଗଲା ଥର ନୂଆଖାଇରେ ପଇସା ମିଲିଥିଲା, ସେ ବେଲକେ ଯେନ୍ ମାନଙ୍କର ଡିବିଟି ଫେଲର ଲାଗି ଯଦି ପଇସାଟା ଅଟକି ଯାଇଥିଲା, ଆର୍ ସେମାନେ ଯଦି ଡିବିଟି କରିଛନ୍ ବୋଇଲେ ସେମାନଙ୍କର ପଇସାଟା ଏବେ ଆସୁ ବି ଥାଇପାରେ, ସେଟା ତ ମୁଇଁ ବି କହି ନାଇଁ ପାରେ। ଆଉ ଯେନ୍ ମାନେ ପଇସା ପାଇ ସାରିଛନ୍, ସମସ୍ତଙ୍କରଟା ନାଇଁ ଆସବାର୍। ମୁଇଁ କହି ଦଉଛେ କନଫର୍ମ ଭାବେ, ସମସ୍ତଙ୍କରଟା ନାଇଁ ଆସବାର୍। କାଏଁ ଯେ ଆମ ଘରେ ଚାର୍ ଜଣ ପାଇସୁଁ କାଲିଆ ଯୋଜନା, ସିଏମ୍ କିଷାନ ଚାର୍ ଜଣ ପାଇସୁଁ। ଯଦି ପଇସା ଆସୁଛେ ତା କିଛି ଲୋକଟା ନାଇଁ ଆସଲେ ଜଣକରଟା ବି ଆସତା, କେନ୍ସି ଲୋକର ପଇସା ନାଇଁ ଆସବାର୍ ହେଲା। ଆଗରୁ ଯେନ୍ ମାନେ ପଇସା ପାଉଛନ୍, ନୂଆ ଲୋକଟା ବି ନାଇଁ ଆସବାର୍ କି ପୁରୁଣା ଲୋକଟା ବି ନାଇଁ ଆସବାର୍। କେନ୍ ମାନଙ୍କଟା ଆସୁଛେ, ଯାହା ଡାଉଟ୍ ଲାଗୁଛେ, ସେଟା ବି ମୁଇଁ ନାଇଁ ଜାନେ, କିନ୍ତୁ କନଫର୍ମ କହି ନାଇଁ ପାରେ। ମତେ ଯାହା ଲାଗୁଛେ, ଯେନ୍ଟା କି ଆଗରୁ ଯେନ୍ ମାନେ ନୂଆଖାଇରେ ଯେନ୍ ମାନଙ୍କର ପଇସାଟା ଅଟକି ଉଟକା ଯାଇଥିଲା, ଯଦି ଡିବିଟି ଲାଗି ଯଦି ଅଟକି ଯାଇଥିଲା, ସେମାନଙ୍କର ଡିବିଟି ଯଦି ଆକ୍ଟିଭ କରିଛନ୍, ସେ ପଇସା ପେଣ୍ଡିଂ ଥିଲାଟା ହୁଏତ ଏବେ ଆସିଥାଇପାରେ, ଆସୁଥାଇପାରେ। ଆରୁ ସମସ୍ତଙ୍କୁ ପଇସା ନାଇଁ ଆସବାର୍। ଯଦି ଆପଣମାନଙ୍କୁ ଲାଗୁଛେ, ଯଦି ସମସ୍ତଙ୍କୁ ପଇସା ଆସୁଛେ, ଦେଖୁନ୍, ମୁଇଁ ଯେନ୍ଟା ଜାନିଛେ ସେଟା କହିଦଉଛେ, ସମସ୍ତଙ୍କୁ ପଇସା ନାଇଁ ଆସବାର୍। ଆପଣମାନେ ହଇରାଣ ହେବା ଆଗରୁ ମୋର୍ ଭିଡିଓ ବନାବାର କାରଣଟା ଏଇଟା ହେଉଛେ ଯେ କାହାର ଗାଁରୁ ବ୍ୟାଙ୍କଟା 10 କିଲୋମିଟର ଥିସି, 5 କିଲୋମିଟର ଥିସି, କେନ୍ସି ଲୋକଟା ଗାଁରେ ବି ଥିସି, ସେନ୍ତା କିଛି ନୁହେଁ। ସେ ହଇରାଣ ହେସନ୍ ଲୋକମାନେ। ସେଥିର୍ଲାଗି ମୁଇଁ କହିଦଉଛେଁ ଯେ ଆପଣମାନେ କିଛି ନାଇଁ କରି କରି ଆପଣମାନେ ପହେଲା ଷ୍ଟାଟସ୍ ଚେକ୍ କରିଦେବେ। ଦେଖୁନ୍, ଷ୍ଟାଟସ୍ ଯଦି ଏବେ ନାଇଁ ଓପନ୍ ହେବାର୍, ଆପଣମାନେ ୱେଟ୍ କରୁନ୍, ଦିନେ 2 ଦିନ ଗଲା ପରେ ଷ୍ଟାଟସ୍ ଚେକ୍ କରବେ ଆଧାର ନମ୍ବର ଦେଇକରି, ଆର୍ ଆପଣମାନେ କାଏଁ ଯେ ହଇରାଣ ହେଇଯିବେ। ଏବେ ଡେଟ୍ ନାଇଁ ହେବାର୍, CM କିଷାନ ପଇସା ଆସବାର୍ ଲାଗି ଡେଟ୍ ଏଖା ନାଇଁ ହେବାର୍। ସରକାର ପଇସା କେନ୍ତା ପଠାବେ? ଯଦି ପଠାବେ, ଅଟକି ଗଲା ଲୋକର ପଇସାଟା ଆସୁଥାଇପାରେ ଆଜ୍ଞା। ମୁଇଁ ଆପଣମାନଙ୍କୁ ସତ୍ କଥା କହିଦଉଛେ, ସବକର ପଇସା ନାଇଁ ଆସବାର୍। ଆପଣମାନେ ଟିକେ ୱେଟ୍ କରୁନ୍, ଦିନେରୁ 2 ଦିନ, 3 ଦିନ ବି ୱେଟ୍ କରୁନ୍। ଷ୍ଟାଟସ୍ ନାଇଁ ଖୁଲବାର୍ ତକ୍ ଆପଣମାନେ ହଇରାଣ ନାଇଁ ହେଇଯାଉନ୍। ସବକେ ପଇସା ନାଇଁ ଆସବାର୍, ମୁଇଁ ବି ପାଇସି ସେ ପଇସା। ଆମ ଘରେ ଘରେ ଚାରଟା ପଇସା ଆଏସି, ଜାନିଛନ୍? ଚାର୍ ଜଣଙ୍କର ପଇସା ଆଏସି, ଆର୍ ବି ଆମ ପାଖେ ପାଖେ ଆଏସି, ଆମ ଗାଁରେ ବି ଆଏସି। ମୁଇଁ ସମସ୍ତଙ୍କରଟା ଚେକ୍ କରି ସାରିଛେ, କାହାରଟା ବି ନାଇଁ ଆସି। ଆପଣମାନେ ୱେଟ୍ କରୁନ୍, 2 ଦିନ, 3 ଦିନ, 4 ଦିନ ବି ୱେଟ୍ କରୁନ୍, ଷ୍ଟାଟସ୍ ଚେକ୍ କରବାର୍ ଲାଗି ଚେକ୍ କରୁନ୍, ଷ୍ଟାଟସ୍ ଚେକ୍ କରବାର୍ ଲାଗି ଚେଷ୍ଟା କରୁନ୍, ଆଉ ପରେ ଆପଣମାନେ ବ୍ୟାଙ୍କକେ ବି ଯିବେ। କାଏଁ ଯେ ଜଣେ ଜଣେ ଲୋକଟା ବ୍ୟାଙ୍କ ଧୁରିଆ ଥିସି, ହଇରାଣ ହେସନ୍। କାଏଁ ଯେ ଅଧା ଲିଟର ଲିଟରେ ପେଟ୍ରୋଲ ପୁରେଇ ଯିବେ, ପଇସା ଖର୍ଚ୍ଚା, 2000 ଲାଗି 100 ଟଙ୍କା, 150 ଟଙ୍କା ଖର୍ଚ୍ଚା କରବେ, ଫେର୍ ଇଆଡ଼େ ପଇସା ନାଇଁ ପଡ଼ିଥିଲେ ଫେର୍ ଗଲା ବେକାର। ତ ସେଥିଲାଗି ଆପଣମାନେ ୱେଟ୍ କରୁନ୍, ଦିନେ, 2 ଦିନ, 3 ଦିନ ବି ୱେଟ୍ କରୁନ୍। ଷ୍ଟାଟସ୍ ଖୁଲଲେ ଷ୍ଟାଟସ୍ ଚେକ୍ କରବେ, ଯଦି ପଇସା ପଡ଼ିଛେ ବ୍ୟାଙ୍କରୁ ପଇସା ଉଠେଇ ଆଣିଯିବେ। ମତେ ନାଇଁ ଲାଗବାର୍ ପଇସା ଆସିଛେ ବୋଲିକରି, ସେଥିଲାଗି ମୁଇଁ କହୁଛେ। ଯଦି ଆସିଥିବା, ଯେନ୍ମାନଙ୍କର ପେଣ୍ଡିଂ ରହିଯାଇଥିଲା DBT ଲାଗି ବୋଲେ ଆସିଥାଇପାରେ, ଆର୍ ସମସ୍ତଙ୍କର ପଇସା ନାଇଁ ଆସବାର୍। ଯେନ୍ମାନେ ନୂଆ କରି ଆବେଦନ କରିଛନ୍, ସେମାନଙ୍କରଟା ଏପ୍ରୁଭ୍ ହେଇଗଲା ପରେ ଅକ୍ଷି ତୃତୀୟାରେ ପଇସା ଆସବାର ସମ୍ଭାବନା ଅଛେ। କେନ୍ସି ବର୍ଷ ତ ଫେଲ ନାଇଁ ହେଇ, ସରକାର ସବୁ ବର୍ଷ କାଲିଆ ଯୋଜନାରୁ ଦେଉଛନ୍। ଅକ୍ଷି ତୃତୀୟାରେ ଗୁଟେ କିସ୍ତି ଆର୍ ନୂଆଖାଇରେ ଗୁଟେ କିସ୍ତି, କେବେ ବି ଫେଲ ନାଇଁ ହେଇ। ତ ଇ ବର୍ଷେ ବି ସମ୍ଭାବନା ରହିଛେ, ଅକ୍ଷି ତୃତୀୟାରେ ପଇସା ଆସବାର ସମ୍ଭାବନା ଅଛେ।